ବର୍ଷା ନି ଛାଡ଼ବାର୍ ତେଲ୍ ପୁରା। ହେନ୍ତା ପୁରା ଅଛେ ନ, ଯେନ୍ତା କି ସେନ୍ତା ବସିଛେ ନ। ଆଚ୍ଛା ଭାଇ, ତମକୁ ଗୁଟେ ଲୁକ୍ଟେ ଦେଖାମି ବ୍ୟାକ୍ କ୍ୟାମେରା ଥି। ତ ମୋର୍ କାମ୍ କାଣା ହେ? Hello guys, welcome back to my YouTube channel Rahul Vlogs. Rahul Vlogs ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। ଆଉ ଆମର୍ ଚ୍ୟାନେଲ୍‌କେ ଯଦି ସବସ୍କ୍ରାଇବ୍ ନି କରି ବେଲେ ଭାଇ ସବସ୍କ୍ରାଇବ୍ କରିଦିଅ, ବେଲ୍ ଆଇକନ୍‌କେ ଦବେଇ କରି ନୋଟିଫିକେସନ୍ ଅଲ୍ ସିଲେକ୍ଟ କରିଦିଅ, ଯେନ୍ତା କି ମୁଇଁ ନୂଆ ଭିଡ଼ିଓ ଅପଲୋଡ଼ କରମି ସବୁଠାନୁ ଫାଷ୍ଟ ଆପଣମାନକେ ଲଗେ ପହଞ୍ଚି ପାରବା। ତ ଭାଇ, କାଣା କହେମି, ବେଙ୍ଗଲୋରର ପୁରା ପରିସ୍ଥିତି ପୁରା ବିଜଳ ହେଇଯାଇଛେ, ମାନେ ବିଗିଡ଼ି ଯାଇଛେ। ତ କାଲି 12 ବଜେନୁ ପୁରା ଦିନର ବର୍ଷା ହଉଛେ ଯେ ଏକ ଟୋପା ବି ନି ଛାଡ଼ବାର୍। ରାତି ବି, ଗଲା ରାତି ବି ବର୍ଷା ହେଲା, ଇହାଦେ ବି ବର୍ଷା ହଉଛେ। ତ ପୁରା ଦେଖବ, ତ ମୁଇଁ ତମକୁ ବ୍ୟାକ୍ କ୍ୟାମେରା ଥି ଦେଖଉଛେଁ କେନ୍ତା ପାଏନ୍ ବର୍ଷୁଛେ ଯେ। ଦେଖ ଭାଇ, ପୁରା ମେଘ ତ ପୁରା ଏନ୍ତା ଧରିଛେ ନ, ଆକ୍ଚୁଆଲି ବର୍ଷା ବି ହଉଛେ ନ। ଇଟା ଦେଖ, ଦେଖି ପାରୁଥିବ, ଇଟା ପୁରା ଦେଖ କୋବି ଚାଷ କରାହେଇଛେ ପୁରା। ଇଟା ଗୁଟେ ପ୍ଲଟ୍ ଏରିଆ। ଇନୁ ପୁରା ସେ ରୋଡ ମେ ଦେଖି ପାରୁଥିବ, ଇନୁ କୋବି ଚାଷ କରାହେଇଛେ, ଇଆଡ଼େ ବିନ୍ସ ଚାଷ କରାହେଇଛେ। ଇଟା ଦେଖ, ବର୍ଷା ପୁରା ଲାଗି ରହିଛେ, ପୁରା ଛାଡ଼ବାନି, ପୁଟୁର ପୁଟୁର ପାଏନ୍ ବର୍ଷୁଛେ ନ। କାଣା କହେମି, ଦେଖ, ବର୍ଷା ମେଘ ପୁରା ଇ ଭଳିଆ ଗୁଟେ ଟାଇପ୍ ରଖିଛେ ନ, ଦେଖି ପାରୁଥିବ। ବହୁତ ବର୍ଷା ହଉଛେ ଭାଇ। ଦେଖ, ମେଘ ପୁରା ଏନ୍ତା ମାନେ ଶ୍ରାବଣ ମାସ ଯାହାକେ କହିଲେ। ଦେଖ, ପାଏନ୍ ମାନେ କେତେ କେତେ ହେଇଗଲାନି, ଦେଖ। କେନ୍ତା ପାଏନ୍ ବର୍ଷୁଛେ ଭାଇ, ଦେଖ ଏଇଟା। ଇଟା ହେଲା ଆମର୍ ଗୁଡ଼ା, ଦେଖି ପାରୁଥିବ। ଇ ଭିତରକେ ପାଏନ୍ ଗଲିଛେ କି ନି ଯେ କହି ନି ହୁଏ। ଭିତରେ ତ ପାଏନ୍ ନି ଗଲବାର୍ ଜି। ଭିତର ସାଇଡ୍ ପାଏନ୍ ନି ଗଲବାର୍। ବାହାର ସାଇଡ୍ ବି କିଛି ନି, ବସି ହେବା ଆରାମସେ। ସାମନା ଆଡ଼େ ଟିକେ ପାଏନ୍ ଇଟା ହନ୍ତା ପଡ଼ିଛେ ନ, ନି ହେଲେ ନି ପଡ଼ବା। ଭିତର ସାଇଡ୍ ଠିକ୍ ଅଛେ। କେନି ଆଡ଼େ ବି ପାଏନ୍ ନି ଗଲବା। ଦେଖି ପାରୁଥିବ ଭାଇ, କେନ୍ତା ବର୍ଷା ହଉଛି ଇଟା। ଗଛ୍ ମାନେ ବି ଦେଖ, ଦେଖ ଏବେ କେନ୍ତା ବର୍ଷା। ଖାଲି ବେଶୀ ବର୍ଷା ନି ହେବାର୍, କମ୍ ପରିମାଣରେ ବର୍ଷା ହଉଛି। ତ ମୁଇଁ ତମକୁ ତଲି ସେ ଆଡ଼େ ଦେଖାମି ଗଲେ, ତ ଭିଡ଼ିଓ ଥି ବନି ରହ। ପାରୁଥିବ, ସେଟା ହେଲା ଆମର୍ ଗୁଡ଼ା। ବର୍ଷା ନି ଛାଡ଼ବାର୍ ତେଲ୍ ପୁରା ହେନ୍ତା ପୁରା ଅଛେ ନ, ଯେନ୍ତା କି ସେନ୍ତା ବସିଛେ ନ। ଆଚ୍ଛା ଭାଇ, ତମକୁ ଗୁଟେ ଲୁକ୍ଟେ ଦେଖାମି ବ୍ୟାକ୍ କ୍ୟାମେରା ଥି। ତ ମୋର୍ କାମ୍ କାଣା ହେଲା, ଦେଖି ପାରୁଥିବ, ଯେନ୍ ଦରବାଜା ମାନେ ନି ଅଛେ କି, ହେଟା ମାନେ ସବୁ ବନ୍ଦ କରସି। ବନ୍ଦ କରି ସାରିଲେ ଆର୍ କାଁ କରମି, ଯାଇକରି ମୋର୍ ଯେନ୍ ଗୁଡ଼ା ଅଛେ ହେନ ବସ୍ମି। 8 ବାଜିଲେ ମୁଇଁ ଖାଇଯିମି। ଖାଇକରି ଆସ୍ଲେ ଫେନ୍ ରାତି ମୁଇଁ ମେଡ଼ିସିନ୍ ଡାଲମି, ଆର୍ ରାତି 5 ବାଜିଲେ, 6 ବାଜିଲେ ଆମେ ଉଠେଇ ଯାଏସୁଁ। ସେମାନେ ଆସିକରି ଆମର୍ ଯେନ୍ କୁକୁଡ଼ା ମାନକେ ଚରା ଦେସନ୍, ସେମାନେ ଖାଇ ଖୁଆ ସାରିଲେ ତାକର୍ ମୁଇଁ 5:30 ହେଲେ ମୋର୍ ଛୁଟି। ତ ତମକୁ ଗୁଟେ ଲୁକ୍‌ର ଭିଡ଼ିଓ ବ୍ୟାକ୍ କ୍ୟାମେରାରେ ଦେଖଉଛେ, ପୁରା ଜମାଦାର ପୁରା। ତାର୍ ଲାଗି ଗୁଟେ ଲାଇକ୍ ଆର୍ ସବସ୍କ୍ରାଇବ୍ କରବ ହେଲା। ହେଇଛି ଯେ ଏଟା ଦେଖ, ଇଟା ହେଲା ଆମର୍ ଫିର୍ ଗାଡ଼ି। ଫିର୍ ଗାଡ଼ିରେ ତାର୍ କାଣା ନୁ ବେଲ୍ଟ ଛିଡ଼ି ଯାଇଛେ। ତ ଗାଡ଼ିଟା ଇନୁ ଆଜ୍ ସକାଲଟା ଯେତେବେଲେ ଆମେ ସିଫ୍ଟ କରୁଥିନୁ, ସେତେବେଲେ ଇନର୍ ବେଲ୍ ଛିଡ଼ିଗଲା। ତ ଗାଡ଼ିଟା ଇନ ରହିଯାଇଛେ, ଦେଖିପାରୁଥିବ। ମାନେ କାଣା ହେଇଛେ ଜାନିଛ କାଁ? ଇନୁ ଇନିକେ ବେଲ୍ଟ ଲାଗ୍ସି, ତମକୁ ବତଉଛେଁ। ଫେର୍ ବି ତାର୍ ଆଗରୁ ଟିକେ ଦେଖିଦିଅ, ଏନ୍ତା କିଛି ନଜାରା ଅଛି ଇଟା। ପୁରା ପାଏନ୍ ଛାଡ଼ବାର୍ ନି ବର୍ଷା ଭାଇ, ପୁରା ବର୍ଷୁଛେ ନ ପୁରା। ଆଜି ଫେର୍ ସିଫ୍ଟ କରୁଥିନୁ ବେଲେ ଆମର୍ ଇ ଗାଡ଼ିଟା ଖରାପ୍ ହେଇଯାଇଛେ। ମାନେ ଇଟା ଜିନିଷ୍ କେଁ, ଇନୁ ହେଇକରି ଇନିକେ ଲାଗ୍ସି ଗୁଟେ ବେଲ୍ଟ, ଏନ୍ତା ହେଇକରି ରାଉଣ୍ଡ ହେଇକରି। ବେଲେ ଇଟା ଖରାପ୍ ହେଇଯାଇଛେ, ତ ଛିଡ଼ିଗଲା ଇନ କରୁଥିନୁ। ତ ଏଥିରେ ବେଲ୍ଟ ବୁଲ୍ଟା କିଛି ନି ଆନବାର୍ ତେ। ଇଟା ଆନଲେ ତାମାନେ ରେଡି କରାହେବା। ଇନୁ ଲାଗ୍ସି ଭାଇ, ଦେଖିଥିବ ଟ୍ରାକ୍ଟର ଭଲିଆ, ଇନୁ ଇଟା ବେଲ୍ଟ ଲାଗ୍ସି, ତାପରେ ଇନୁ ଏନ୍ତା କରି ଲାଗ୍ସି। ତ ବେଲ୍ଟ ଆସିଗଲେ ଯାଇକି ଗାଡ଼ି ଇନୁ ନେଇ ହେବା, ନି ଠେଲି ଠେଲି ନେଲେ ବହୁତ ଭିଡ଼ ଲାଗ୍ସି। ତ କାଁ କର୍ମା, ଭିଡିଓ ଥି ବନି ରହ। ହେଇଯାଇଛେ ପୁରା, ଦେଖ। ବହୁତ ଗୋଟେ ଧୁକା ବି ହଉଛେ, ଆଉ ସବୁ ହଉଛେ। ଇଏ ଦେଖ, ଗଛ ପୁରା ଭାଙ୍ଗି ଯାଇଛେ। ସଟ୍ ଦେଇଛେ। ଧୁକା କେନ୍ତା କରୁଛେ ଦେଖ, ଧୁକା। ଏଇଟା ପଡ଼ିଛି ଗଛ। ପାଏନ୍ ପେଇ ଦେଇଛେ, କହନା ଯେନ୍ତା ସଡୁଛେ ଯେ। ଆଉ ଦେଖ, ମୁଇଁ କେନ୍ତା ସଡୁଛେ ଏଇଟା ଦେଖ। ମୋର୍ ପାଦର ବିଟ୍ ପଡ଼ିଛେ, ଦେଖ ଏଇଟା। ଦେଖଉଛେଁ ଏଇଟା ତମକୁ। ଦେଖ ଭାଇ, କେନ୍ତା ସଡୁଛେ ଯେ ଏଇଟା। ଦେଖି ପାରୁଥିବ ଏଇଟା। ଦେଖ, କେନ୍ତା ସଡୁଛେ ଯେ। ବହୁତ ସଡୁଛେ। ତ ମୁଇଁ ବି ମୋର୍ କାମ୍ ସାରବାର୍ ଅଛେ, ଟିକେ ମୁଇଁ ଜଲ୍ଦି ସାରିଦେସି। ଆଉ ଭିଡିଓଟା କେନ୍ତା ଲାଗଲା, କମେଣ୍ଟରେ କମେଣ୍ଟ କରବ। ଆମର ଆଡ଼େ ତ ବର୍ଷା ନି ଛାଡ଼ବା, ତୁମର ଆଡ଼େ ପାଏନ୍ ବର୍ଷୁଛେ କି ନି ବର୍ଷିବା କି ବର୍ଷା ଛାଡ଼ଲାନ ଯେ, କମେଣ୍ଟ ବକ୍ସରେ କମେଣ୍ଟ କରବ। ଆଉ ବେଶୀ କିଛି ନି କହେନ, ସବକେ ମୋର୍ ଗୁଡ୍ ଇଭିନିଂ। ଆର୍ ତାର୍ ଆଗରୁ ଭିଡିଓଟାକେ ଇନ ଏଣ୍ଡ କରୁଛେଁ। ତ ବହୁତ କାଦୁଅ ହେଇଯାଇଛେ, କେତେବେଲେ ପଡ଼ିକରି ପଡ଼ି ବି ଯିମି, ମୋବାଇଲ ବି ଗଲା ଆଗେ। କାଁ କର୍ମା? ତ ଏଥର ଲାଗି ଭିଡିଓକେ ରଖୁଛେଁ। ତ ଜୟ ମା ସମଲେଇ, ଜୟ ହିନ୍ଦ, ବନ୍ଦେ ମାତରମ୍।